ଖାଇବାକେ ଖୁବ୍ ମନ୍ ଲାଗୁଛେ ଇଆଡ଼େ, କେନ୍ତା କରମୁ? ସତ୍ କଥା। ଗୁଟେ କାମ୍ କର, ମୁଇଁ ମିକ୍ସଚର୍ ଘିନି ଯାଉଛେଁ, ତମେ ଦଲିଆ ଘିନି କରି ଆସ, ନୁନ୍ ଲିଆ। ଠିକ୍ ଅଛେ। ଯ। ପଇସା ଧରିଛ ନା ତ? ମୁଇଁ ଧରିଛେଁ ନା। ହଁ, ମୁଇଁ ମୋର୍ ପଇସା ନେ ମିକ୍ସଚର୍ ଆନଛେଁ, ଆରେ ତମର୍ ପଇସା ନେ ଲିଆ ଆନ। 10 ଟଙ୍କା ଆନଲେ ହେଇଯିବା ନା ତ? ହଁ, 10 ଟଙ୍କା ମାଗି ଆନବ। ହେ, ଭୈରା ମାମୁ ଅଛେ ନା ନୁ? ହଁ, ହଁ। ଭୈରା ମାମୁକେ ମାଗି ଆନବ ନା। ହଁ, ହଁ। ହଁ, ମୁଇଁ ଯାଏସି ତାହେଲେ, ହଁ? ଠିକ୍ ଅଛେ, ମୁଇଁ ବି ଯାଏସି ତାହେଲେ। ଘୁଘୁରି ମୁହେଁ ତୋର କୁଆଁରୀ ଲାଜ, ଉଡ଼ିଗଲା ଉଡ଼ା ଜାହାଜ। କେତେ ହେଉଛୁ ଲୋ ସଜବାଜ, ଉଡ଼ିଗଲା ଉଡ଼ା ଜାହାଜ। ସୁନ୍ଦରୀ ମୁହେଁ ତୋର କୁଆଁରୀ ଲାଜ, ଉଡ଼ିଗଲା ଉଡ଼ା ଜାହାଜ। କେତେ ହେଉଛୁ ଲୋ ସଜବାଜ, ଉଡ଼ିଗଲା ଉଡ଼ା ଜାହାଜ। ମାମୁ! ଡାକଲା ସିଆଡ଼େ ବୁଆ। ହେ, ଭଞ୍ଜା, କେଁ ହେଲା? ହେ, ମାମୁ, ଲିଆ ଦିଅ। ହେ? ଭିଆ ହିଅ ବୋଲଛୁ? ଏ ଭିଆ ନା ରେ ଭଞ୍ଜା, ଦୁଇଟା ଭିଆ ନା, କେତେ ଭିଆ ହେବି? ଏ ମାମୁ, ଭିଆ ନି ସେ, ଲିଆ ଦିଅ ବୋଲିକରି କହୁଛେ। ଏ ଭଞ୍ଜା, ଭିଆ ନାଇଁ ହେ ନା। ଦୁଇଟା ଭିଆ ହେଲା ବୋଲଛେଁ ତ କହୁଛେଁ, ତୁଇ ନାଇଁ ଶୁନବାର ନା। ଏ ପୁଆ, ଇ ମାମୁ ତ ନାଇଁ ଶୁନବାର ନା ରେ। ଏ ମାମୁ, ତୁଇ ଭଇରାଟେ କେଁ? କେନା? ମୁକେ ଭଇରା ବୋଲଛୁ? ଆରେ ଭଞ୍ଜା, ଶୀତ ମାସେ ବି ଦିନକେ ପାଞ୍ଚ ଥର ଗାଧସି। ବାଲ୍ ପାଚି ଗଲା, ଫେର୍ ବି ଗାଧସି ମୁଇଁ। ତୁଇ ମୁକେ ଭଇରା ବୋଲଛୁ ତୁଇ? ଏ ବୁଆ, ଇ ମାମୁ ତ ଯେତେ କହିଲେ ପୁନ୍ ଶୁନବାର ନି ନା ବୁଆ। ଏ ମାମୁ, ତୋର କାନେ ଘି ଟିକେ ଦେ। କେନା? ଘି ଦେ ବୋଲଛୁ? ଆରେ ଭଞ୍ଜା, ଦୁଇ ଥର ଭିଆ ହେଲି ନା ମୁଇଁ। ଏବେ ଭିଆ ଭି ନାଇଁ ନା ଆଡ଼ବା, ତୁଇ ଯେ ବେଲ୍ ଯେ ବୋଲ। ମୁକେ ଲୋକ୍ କେଁ ବୋଲବେ ହୋ, ବୁଢ଼ା ବୟସ ଭିଆ ହେଲେ। ଆର୍ ଝି ଦେବି ତ ବୋଲଛି, ତୁଇ ଗୁଟେ ବି। ଏ ବୁଆ, ଇ ମାମୁ ତ ନି ଶୁନବାର ନା ରେ, କେନ୍ତା କରି କହିସି ନାଇଁ ବୁଆ ମୋର୍। ହେ ସଡୁ, ଇନ କାଁ କରୁଛ ଲିଆ ଘିନ ବେଲାକେ? ଏ ସଡୁ, ଇ ମାମୁ ତ ଉଲ୍ଟିଆ ବୁଝୁ, କୁକୁରା ପୂଜୁ। ସେ ଲିଆ ଦିଅ ବୋଲେ ଭିଆ ହେ ନି ହେ ମୁଇଁ ବୋଲୁଛେ। ଆର୍ କେଁ କେଁ ବୋଲୁଛେ ଯେ ମୁଇଁ ବୁଝି ନି ପାରବାର୍। ହେନ୍ତା ନାଇଁ ସେ ସଡୁ, ତମେ କହି ନି ଜାନବାର୍। ଉଲ୍ଟିଆ କହିଲେ ସିନା ସେମାନେ ସିଧା ହୋ। ଇ ମାମୁ ଭଇରାଟା ନା କିନି? ହଁ, ହଁ। ଉଲ୍ଟିଆ କହିଲେ ସିଧା ବୁଝବା, ସିଧା କହିଲେ ଉଲ୍ଟିଆ ବୁଝସି ହୋ। ହଁ, ହଁ, ହେନ୍ତା କେ ସଡୁ। ଏ ମାମୁ, ଭିଆ ହିଅ। ଲିଆ ଦେ ବୋଲଛୁ? ହେନ୍ତାର କହିଲେ ସିନା ଭଞ୍ଜା, ତୁଇ ତ ଭିଆ ହିଅ, ଭିଆ ହିଅ ବୋଲୁଛୁ। ହେନ୍ତାର କୋ ଲିଆ ଦେ ବୋଲ କହିଲେ ସିନା ମୁଇଁ ଲିଆ ଦେବି। କେତେ ମାନ ନେବୁ? ମାନ ଫାନ ଦରକାର ନି ମାମୁ, ମୋକେ 10 ଟଙ୍କାର ଦରକାର ହେ, 10 ଟଙ୍କା ଲିଆ ଦିଅ। କେଟା? ବସ୍ ନେ ଭିଆ ହେବି? ଆରେ ଭଞ୍ଜା, ନି ଭିଆ ହେ ନା ମୁଇଁ, କେତେକ ଭିଆ ହେବି ତ ହୋ, ବାରମ୍ବାର କହିଲେ ବି ତୁଇ ନେଇ ବୁଝବାର। ଏ ସଡୁ, ଇ ମାମୁ ତ ଯେତେ କହିଲେ ନି ବୁଝବାର ନା ରେ, ତମେ ହେଲେ କୁଆଡ଼େ? ଏ ମାମୁ, ବସ୍ ନେ ଭିଆ ହିଅ। କେଣା? 10 ଟଙ୍କା ଲିଆ ଦେବି? ହେନ୍ତା ବୋଇଲେ ସିନା ହେବା ଭଞ୍ଜା, ତୁଇ ତ ଭିଆ ହିଅ, ଭିଆ ହିଅ, ଟୁକିଲ ଦେବି ବୋଲଛୁ। ଲିଆ ଦେ ବୋଇଲେ ସିନା ଦେବି ମୁଇଁ। ଉଲ୍ଟିଆ ଉଲ୍ଟିଆ କହୁଛୁ ଭଞ୍ଜା ତୁଇ। 10 ଟଙ୍କା ନେବୁ ତ? ହଉ ତ ରହ। ଲିଆ ନେସ ତ ନା? ଲିଆ ଦିଅ ହେନ୍ତା ମାମୁ। 10 ଟଙ୍କା ନେବୁ ତ? ଧର ତା ନା। ଦିଅ, ଏଇଠି ଦିଅ ନା ମାମୁ। 10 ଟଙ୍କା ଖୁବ୍ ନି ମିଲେ ନା ଭଞ୍ଜା, ଏବେ ରେଟ୍ ହେଇଗଲା, ଧାନ ଦୋକାନ କରୁନ୍ ଆମେ। ଓହୋ। ଦୂରେ ଯାଅ ନା ମାମୁ, ତମେ ବି। ଏ ଭଞ୍ଜା, ଧର। ମୋର କିଏ ନା? ପଇସା ଦେ। ପଇସା, ହଁ, ମାମୁ, ପାସରି ଯାଇଥିଲି ହୋ। ଦେ, 10 ଟଙ୍କା ଛାଡ଼ ଦେବି। ଯା। ଦିଅ ନା ମାମୁ ତାହେଲେ। ଦେ ସଡୁ। ଏତ୍କି ଲେଟ୍ କରସି କେଁ ବୁଆ? କେଁ କରବ ସଡୁ? ଆମର୍ ଭୈରା ମାମୁ ତ ଯେନ୍ତା କରିଦେଉଛ ଯେ। ଭୈରା ମାମୁ ଲିଆ ଘିନି ଆସବା ଟା ନି ସିଆଡ଼େ। ଇଥର ଭୈରା ମାମୁ ନି ଘିନି ଆସବାର ସଡୁ। ଗରମ କରିଦଉଛେ ହୋ, ଯେନ୍ତା ଢଙ୍ଗରଟା ଯେ। କେଁ କରବ ତେନେ? ତମେ ତ ପଟେଲ ଆଡ଼େ ଭୈରା ମାମୁ ଲଗେ। ଆର୍ କାହାର ତ ନାଇଁ ଥିଲା ସଡୁ। ଇ ଘର ଏକା ଥିଲା ନା କିନି। ଏ ବୁଆ, ତମେ ବୁଢ଼ା ବାହାର ଦିନ ନାଇଁ ପଟେବାର, ମତେ ହେନ୍ତି ଲାଲୁ। କେନ୍ ଲଗେ ଯିମୁ ଆର୍ ବସମୁ ଆର୍ ଖାଇମୁ ଆର୍ ଏଇଟା? ହେ ନୂଆ ପାଖେ ଯିମୁ ଆଡ଼େ। ବଣିଆ ହେଇଛି ନା, ଏ ପୋକନା ନା ବସମୁ ଆର୍ ଖାଇମୁ ନା। ବଡ଼ଟା ପୋକନା ଜାନଲ କି? ନାଇଁ ସେ, ମୁଇଁ ବୋଲଛେ ଯେ, ଆଗୋ ଇ ପାଖେ ଖାଇମୁ ତା ରୋଡ ପାଖେ। ତାର୍ ପଛେ ନ ଯିବାର ଯିମୁ। ଲୋକମାନେ ପିଲାମାନେ ମାଛ୍ ଧରି ଯାଇଛନ୍ କେନ୍ତା? ମାଛ୍ ବି ଧରମୁ ନା। ଏବାର ଫେର୍ ଦେବେ ଆଡ଼େ, ଆମେ ଦୁଇ ଲୋକ ଆଉ ଖଉତା ବସିକିନା। ହଁ। ଏମନ ବାଟେ ନେଇନୁ। ଏମନ କାଙ୍ଗାଲଟା ମନେ ହଉଛେ ନା ଆଡ଼େ ସବୁ ସବୁ। ହେଥିର୍ ଲାଗି ତ ଆଡ଼େ। ସେ ଜିତାନ ଗୋଟେ, ସିରି ଗୋଟେ, ଇଟା ମନେ ହଉଛେ ନା। ବଣ୍ଟି ଗୋଟେ, ଏମନ ଖାଇଦେବେ ଆଡ଼େ। ତୁମେ କଥା ହେସ, ଏ ତୁମେ କଥା ହେସ କେତେ ଲାଡ଼େ ଗେଲେ, ଗୋବନକେ ଗାଧି ଗଲା ବେଲେ। ଆରେ ତୁମେ କଥା ହେସ କେତେ ଲାଡ଼େ ଗେଲେ, ଗୋବନକେ ଗାଧି ଗଲା ବେଲେ। ତୁମେ କଥା ହେସ କେତେ ଲାଡ଼େ ଗେଲେ, ଗୋବନକେ ଗାଧି ଗଲା ବେଲେ। ତୁମେ କଥା ହେସ। ଘାଇଚା ପାତା ଆଡ଼େ। ଓଇ ଆରେ। ନେ ସେ ମିକ୍ସଚର ଆନଲ କେନ୍ତା ଆଡ଼େ ସବୁ? ଆନିଛେ ନା ଆଡ଼େ, ପଚ ପକେଟ୍ ନେ ରଖିଛେ ନା ଆରେ। ହଁ, ଆର୍ କେସେ? ଏ ସୁଡୁ। ହଁ। ଏ ଦେ ଆଡ଼େ, ଏଡ଼କି ବଡ଼ ସିଟ୍ ରଖିଛେ ତମର ଲାଗି, ଆର୍ ତମେ ତଲେ ବସିଛ, ଉପରେ ବସ। ନାଇଁ, ସୁଡୁ, ଖାବନ। ଏନ୍ତା ନୁହେଁ, ତଲେ ବସ ଆଡ଼େ। ହଁ, ଏଡ଼େ ବସ। ଆରେ ଯାକ। ତ, ଏ ରେ, ସୁଡୁ। ହଁ। ଏମନ ଲଗେ ନି ଛୁଟୁ ବେଲଟା। ନଦୀ ଲଗେ କେତେ ପିଲା ଅଛନ୍, ଜାନଛ ତ? ହଁ। ଏମନେ ତ, ତମେ ତ କହିଲ ଖାଲ ତମନ ବୋଲି କରି। ଏମନେ ସିରି, ବଂଶୀ, ଆର୍ ସେ ଜିତେନ, ଏମନେ ଜାନଛ ତ? ହଁ। ଏମନେ ନିଜର ପଇସା ଖର୍ଚ୍ଚ ନି କରନ୍। ନିଜରଟା ଖାଇବା ସିନା, ତାକର ପଇସା ଖର୍ଚ୍ଚ ନି କରନ୍। ହଁ। ହେଥିର୍ ଲାଗି ସେମନ ଲଗେ ନି ନୁ ବୋଲି। ଇରକ ବସି ବସି ଆରାମ ସେ ପଛେ ସେମାନେ ମାଛ୍ ଧରସନ୍, ମିଶି କରି ମାଛ୍ ଧରମା। ଶୁଣ ନ, ଶୁଣୁ। ହଁ। ଏବେ ନିକେ ଲିଆ ବୁଲତେ ଯେନ୍ତା ଦିଚ ଯେ ଭୈରା ମାମୁ। ହଇ। ଇଟା ଦୁଇ ଲୋକ୍ ଖେଟବା କି ନି, ଏ ଲଗା ତ ଗୋଟେ ଗୋଟେ ଖେଟାବ। ହେଥିର୍ ଲାଗି ତ ଆଡ଼େ ଶୁଣୁ, ମୁଇଁ ହଁ, କହିଲି। ହଁ, ତାହେଲେ। ହଁ, ଏଟା ଏ ସତେ ପିଆଜ ଆନବାଟା ଭୁଲି ଗଲୁ ଆଡ଼େ। ପିଆଜ। ଜାନଲ ତ, ମୁଇଁ ଘରେ ପିଆଜ ନି ଖାଏ। କେଥିର୍ ଲାଗି ବେଲେ ପିଆଜ ଖାଇଲେ ହଉଛେ ଟୋଣ ଗନ୍ଧସି। ସତ୍ କଥା କହିଲ ଆଡ଼େ। ପିଆଜ ଖାଇଲେ ବେକାର ଜିନିଷ ହେ, ଟୋଣ ଗନ୍ଧସି। ତମେ କେବେ ବି ପିଆଜ ନି ଖାଇବା ଆଡ଼େ। ଆର୍ ସାଙ୍ଗ ସାଥୀ ମନ ଗଲେ କହେବେ ଯେ, ହଇ। ପିଆଜ ଖାଇ କରି ଆସିଛୁ କି ଆଡ଼େ? କଇରା ପରାନି। ବୁଝଲେ କେବେ ବି? ହଁ, ହେନ୍ତା ବଲସନ୍। ହେଥିର୍ ଲାଗି ମୁଇଁ ନି ଖାଏ ଆଡ଼େ। ମିକ୍ସଚର ଫିକ୍ସଚର ହେଲେ ଭଲ୍ ଲାଗ୍ସି। ମଜା ଲାଗୁଛେ ମତେ, ମିକ୍ସଚର। ଓଏ, ମଜା ଲାଗୁଛେ, ମା। ଜଲଦି ଖୁଁ ଆଡ଼େ, ମାଛ୍ ଧରବାର ଅଛେ କେଁ? ହଇ, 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 ଖୁଁ, ଖୁଁ, ଖୁଁ। ମା କହବା। କେନ୍ତା କହ? ହ୍ୟାଲୋ, ବନ୍ଧୁ, ଲଙ୍କା ଅଛି ନା, କାଟା ମାରି ଦିନ, ହଁ? ତୁମର ପାଉଡର ମଖା, ତୁମର ଦର୍ପଣ ଦେଖା, ସବୁବେଲେ ଗୋ ଲାଗି ରହିଛେ। ତୁମର ନସେଲି ଆଖି, ତୁମର ଚାହାନି ଚାଖି, ଧୀରେ ଧୀରେ ତ ପାଗଲ କରୁଛେ। ଏ ତୁମର ଅଣ୍ଟା, ଏ ତୁମର ଅଣ୍ଟା ହଲୁଥିସି ତାଲେ ତାଲେ, ଗୋବନ୍ଦକେ ଗାଧି ଗଲା ବେଲେ। ତୁମର ଅଣ୍ଟା ହଲୁଥିସି ତାଲେ ତାଲେ, ଗୋବନ୍ଦକେ ଗାଧି ଗଲା ବେଲେ। ତୁମର ଅଣ୍ଟା ହଲୁଥିସି ତାଲେ ତାଲେ, ଗୋବନ୍ଦକେ ଗାଧି ଗଲା ବେଲେ। ନାଇଁ ଗୋ, ନାଇଁ ଗୋ ବୋଲି ମୁହଁକେ ହଲାସ, ରସିଆ ପିଲା ଦେଖି କେତେ ଫେସନ ସଜାସ। ଇଲୋ ସିଲା ଅଛି ଆଡ଼େ, ସରୁ, ଇଲୋ ଚନ୍ତେ ମୁଁ। ପୁଡ଼ିଆ, ପୁଡ଼ିଆ ଧରିଛ କି? ପୁଡ଼ିଆ ଥିବା ପଡଲା ଇଆଡ଼େ, ଦେଖି, ଦେଖି ସିଧା। ହେଲେ ଝାଡ଼ା ଲାଗ୍ସି ଆଡ଼େ ମକେ, ନି ହେଲେ ନି ଲାଗେ। ଏ ସଡୁ, ଚୁଚା ଗୁଡ଼ ତ ଆଛେ ନେ ଆଡ଼େ। କେନ୍ତା ସେ କରମା, ହଁ, ଗୁଡ଼ କେ ପୁନି ଭାଙ୍ଗଚେ ଗଲା ପରେ କରିଦମା, ଆର୍ କେଁ କରମୁ ତା? ନି ସେ। ଗୁଣ ମାନେ ଥିତୁ ନେ। ଯେ ବଂଶୀ ମନ ପାଖ ଗଲେ ପୁଡ଼ିଆ ମାଙ୍ଗବୁ ନେ। ଗୁଣ ଆଗ ସାଇଡ୍ ବାଟ ଜାଗା ଦିଥୁ। ହଏ। ଏ ପାଖ ଗଲେ ପୁଡ଼ିଆ ମାଙ୍ଗି ଦେମୁ। ହଏ। ତୁପାଟ ଦିଦି ତା ଦିଅ ଆଡ଼େ କିଛି ନି ହେନେ ବଲମୁ ଆର୍ ମାଙ୍ଗମୁ। ହଏ। ଗୁଣ ଚୁଚା ବଞ୍ଚିଛୁ ତ ବଲମୁ ନା। ହଏ। ଧର, କଣ କଣ କଣ? I don't ever slow up, no, I don't take shit. I got no love for the fakeness. If you wanna play tough and wanna hate this, I'll always show up. I don't ever slow up, no, I don't take shit. no love for the fakeness. If you wanna play tough and wanna hate this, I'll always show up and make a statement. I don't ever slow up, no, I don't take shit. I got no love for the fakeness. If you wanna play tough and wanna hate this, I'll always show up and make a statement. Everything I do, so instinctive and so passionate. Every word I move, so descriptive, like an adjective. I got a vendetta against people who patented being negative when you should be getting after it. I got facts over facts over tracks, this and that. Spitting slow, spitting fast, I could roast, I could gas. Think I'm okay at last, but I don't know if that can erase all the past and the pettiness, a reflection of the emptiness. Hilarious, you think you're ଏ ସୁଡୁ। ହଁ। ତମେ ତ ଆଡ଼େ କହିଲ, ସେ ସିରି, ବଂଶୀ, ଜିତେନ୍ ମାନେ ଅଛନ୍ ବେଲ। କାଇଁ ସେ ଜିତେନ୍, ସିରି, କାଇଁ ଗଲେ? କେନେ ଗଲେ ଯେ ଆଡ଼େ, ଗାଧି ଆସିଥିନୁ ବେଲେ ଆଡ଼େ। ଡାକି ଦେଖସି ଆଡ଼େ ଦୁଇ ତର ପରା। ଡାକି ଦେବ। ଜିତେନ୍! ଏ ଜିତେନ୍! ନି ଶୁନବାର ଆଡ଼େ। ବଂଶୀ! କେନ୍ ଆଡ଼େ ଗଲେ? ଏ ବଂଶୀ! ସେ ବଂଶୀ ଦିସେନ୍ ମାନେ ନି ଦିସଲେ କେଁ ଲାଗୁନି ଆଡ଼େ? ମୋର୍ ଲଗେ ଗାମଛା ଅଛେ। ହଁ। ତମେ ମାଛ୍ ଧରୁଛ। ହଁ। ମୋକେ ଝାଡ଼ା ଲାଗୁଛେ। ଝାଡ଼ା ଗୋଟେ ଯାଇକରି ଆସି, ହଁ। ପଛେ ସଙ୍ଗେ ଧରମା ନେ। ହଁ। ହଁ, ଏନ୍ତା। ହଁ, ଯାଉଛେଁ ତାହେଲେ ଆଡ଼େ ତମେ। ନଲିଆ ତରେ ବଲିଆ ଝୁରି ଖଲବଲାଲା। ନଲିଆ ତରେ ବଲିଆ ଝୁରି ଖଲବଲାଲା। ନଲି ପନ। ବଲିଆ ମାଛ୍ ଧରଲେ କାଟା ନେବା। ଏ ଶୁଣି ଶୁଣି ଭୁଜି କରିଦେମୁ, ମାର୍ ମୁଇଁ ମାରମୁ, ଭଲ୍ ଲାଗ୍ବା। ମୁଇଁ ଇ ଦୁଇ ପାଖେ ପଗନା ଅଛି, ସେ ପଗନା ଟାଙ୍ଗି ଦେସି। ନଲି ପନ ତ କାନି ଖେଲେଇ କରି, ପନ ତ କାନି ଖେଲେଇ କରି ଛାପି ପକା। ବାରି ଲୋ, କେତେ ବେଲୁ ବୁଡ଼ି ବୁଡ଼ି ମାଛ୍ ଧରଛେ, ଗୋଟେ ନି ଧରତେ, ଏ ଦେ ପଗନା ଯେ। ପନେ କରି ଧରିଥିବୁ ରେ ନନି ପିଛଲି ଯିବା। ପାନି ଧାରେ ଧାରେ କେତେ ଜଗଲ, ବଲିଆ ଝୁରିକେ ହେଲାନ କାଲ। ପାନି ଧାରେ ଧାରେ କେତେ ଜଗଲ। ଆରେ ମାଛ୍ ଧରତେ ଗଲା କେନ୍ତା କଲା ଯେ? ଏ ବୁଆ, ମୋର୍ ସୁଡୁ କେନ୍ତା ହେଇଯାଉଛେ ଆଡ଼େ? ବୁଆ, ଏଟା ହାତ୍ ସୁଧା ନି ଅଲଜାଲା ତୁ। ର ବୁଆ, ମୁଇଁ ପ୍ୟାଣ୍ଟ ସାର୍ଟ ଖୋଲସି ତା। ଯିବା। ଏ, କାଁ ହେଲା ଆଡ଼େ ସୁଡୁ, ମୋକେ ମାରୁଛ ଯେ? ସୁଡୁ, ବଲିଆ ମାଛ୍ ଧରିଥିଲି ନା, ଘିଚି ଦଉଛି। ହଁ, ତାକେ। ତାହେଲେ ମୋକେ ଦେଖା ମୁଇଁ ଯୋଗେ ଆଡ଼େ, ମୁଇଁ ଯାସି ତାହେଲେ। ହଁ, ତାକୁ ତ ମାଛ୍ ଧର। ହଁ। ଡର ଲାଗୁଛି ଆଡ଼େ। ହଁ। ମୁଇଁ ମରୁଛ ବୋଲି ମୁଇଁ ଧେଇଁ ଆସିଲି ସୁନା। Oh no! ଯାସି ତାହେଲେ। ହଁ, ତାକୁ କିଛି। ଧର ଆଡ଼େ ସୁଡୁ ହେନ୍ତା ତମେ। ବୁଆ, ମୁଇଁ ଖରା ତାପସି ତା। ଏ ବୁଆ, ଏବେ ବି ହେନ୍ତା ହଉଛେ, ଇ ଦେଖସି। ନି, ନି। ଇ ଆସନ ମାଛ୍ ଧରୁଛେ ବାଲା, ମାଛ୍ ଏକା ଧରୁଛେ ବା। ବସିଥିସି ଆଡ଼େ, ମାଛ୍ ମୁଛା ବି ଧରୁଛେ ବା। ଆସନ ତ ଏଟା ବଲେ ମାଛ୍ ଧରୁଛେ ବାଲା, ନେଇ ଯାଏ। ଧରୁ। A few moments later. ମାଛ୍ ଧରୁଛେ ବାଲା, କେନ୍ତା କଲା ଦେଖି ଦେଖସି। ଏ ବୁଆ, ଇ ମରିଗଲା ରେ ପଡଲା, ଏ ବୁଆ। ଅଜଣା ବାଟ କେମିତି ଜାଣିବ ଜୀବନ ବାଟରେ ଖସିବ ଗୋଡ଼। ଏ ବୁଆ, ଏଟା ବଡ଼ା କଥା ହେଇଗଲା ବୁଆ। ବଲିଆ ମାଛ୍ ଧରମି ବେଲା କେ ମୁଇଁ ବଞ୍ଚେ ନି ଯିଜେ। ମରିଗଲା ଇଟା ବୁଆ। ଇ ବୁଆ, ପେଟ୍ ପୁଟା ଚାକେ ଦେଖସି ବୁଆ, କେନ୍ତା ହେଲା ଯେ। ବୁଆ, ପେଟ୍ ପୁଟା କିଛି ନି ନିକଲବାର୍। ଏ ବୁଆ, ମୁଇଁ ଘରେ ଭାବସି ନେ ବୁଆ। ବୁଆ, ମରି ମୁରା ଗଲା ନା। କେତେ ତାର ବୁଆ, ବୁଆ, ବୁଆ। बड़े खतरनाक लोग हैं।